ଇ କାଗଜ ମାନେ କାଁ ହେଲା ଯେ ଚିରୁଛେଁ ଜାନିଛ କାଁ? ଇଟା ବନାମି ଷ୍ଟିକର ମାନେ। ଆଉ ଇନ ସବୁ ନମ୍ବର ମାନେ ଦେମି, ଆଉ ନମ୍ବର କାଁ କରମି ଯେ ଚାଲ କହୁଛେଁ। ଇନ ତ 1, 2 ହେନ୍ତି କରି ଲେଖିଦେମି 5 ତକ୍। ତାପରେ ବଡ଼ ସାନ୍ ଆଉ ଲଡ଼ି କରି ଲେଖିଦେମି। ଆଉ ଇଟାକେ କାଣା କରମି ଯେ ଚାଲ ଦେଖାମି ତମକୁ, ନାଇଁ ଦେଖାଲେ ବୁଝି ନାଇଁ ହୁଏ। ଇ ଯେନ୍ ଭୁଇ ମାନେ ଗୁଡ଼େଇଛେଁ କିନି, ଇଟା ସବୁ ସମାନ ଦିଶୁଥିସି, ଜାନି ନାଇଁ ହୁଏ କେନ୍ଟା କେନ ପଡ଼ବା ଯେ। ଆଉ ଷ୍ଟିକର ମାନେ ଯେନ୍ କରିଥିଲି, ଇ ଭୁଇନ ଦେଖ, ଇଟା ଲଗେଇ ଦେଇଛେଁ ଆର୍ ଗୁଡ଼େଇ ଦେଇଛେଁ। ହେଲେ କେନ୍ ବାନ୍ଧ କେନ ପଡ଼ବା ଯେ କିନି, ଏନ୍ତା ନାଇଁ କଲେ ଇଟା ଜାନି ନାଇଁ ହୁଏ। ଆର୍ କେତେ ଲୋକ୍ ତ ଏଟା ମାଲ୍ ଗୁନ୍ଥିକରି ରଖିଦେସନ୍, ବାକି ମାଲ୍ରଟା ମୁଇଁ ଶୁନ୍ ନାଇଁ ପାଏଁ ଯେ। ଇଟା ଷ୍ଟିକର ମାନେ ବାନ୍ଧି ଦେସି ଇନ ଭୁଇ ମାନକୁ। ଆଉ ଇ ଯେନ୍ ଜୁଡ଼େ ଜୁଡ଼େ କରିଛେଁ କିନି, ଇଟା 1ରୁ 5 ତକ୍ ପଡ଼ବା, ପାଞ୍ଚଟା କମ୍। ଆଉ ପାଟ୍ ଶାଢ଼ୀ ତ ମଝିରେ ଯେନ୍ ବଡ଼୍ କମ୍ଟା ପଡ଼୍ସି, ଇଟା ହଉଛେ 1ରୁ 5 ତକ୍ ଯେନ୍ ନମ୍ବର ଦେଇଛେଁ, ଇଟା ହେନ ପଡ଼ବା। ଆଉ ସାନ୍ ସାନ୍ ବାନ୍ଧ ମାନେ ଯେନ୍ ଅଛି, ଗୁଟକିଆଟା ମାନେ ହେନ ପଡ଼ବା। ବେଲେ ଚାଲ ତମକୁ ଦେଖେଇଦେମି କେନ୍ତି କରି ପଡ଼ବା ଯେ। ଇନ ଯେନ୍ ବଡ଼ କମ୍ଟା ଅଛେ, ବଡ଼ ବାନ୍ଧଟା, ଇଟା କିନି ଇନ 1ରୁ 5 ତକ୍ ଯେନ୍ ଦେଖେଇଥିଲି, ଏଟା ପଡ଼ବା। ଆଉ ଇ ଛୋଟ୍ ମାନେ ଯେନ୍ ଗୁଟକିଆ ଗୁଟକିଆଟା ଥିଲା, ଇ ଛୋଟ୍ ଛୋଟ୍ଟା ମାନେ ହେନ ପଡ଼ବା।